ଆପଣମାନକୁ ଦୀପାବଲିର ହାର୍ଦ୍ଦିକ ହାର୍ଦ୍ଦିକ ଶୁଭକାମନା। ଆଏଜ୍ ଆମେ ସ୍ପେସିଆଲି ଛାୟା ସ୍କିଲ୍ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣମାନକୁ ଆଉ ଥରେ ସମସ୍ତଙ୍କୁ ହ୍ୟାପି ଦିୱାଲୀ। ତାର୍ ସାଙ୍ଗେ ସାଙ୍ଗେ ସମସ୍ତେ ହସ ଖୁସିରେ ତାର୍ ମାନେ ଦୀପାବଲି ମନଉନ୍। ଆଉ ଆପଣମାନେ ଦେଖିପାରୁଛନ୍, ଆମେ ବି ଦୀପାବଲି ଆଏଜ୍ ମନଉଛୁଁ, ଯେନ୍ଟା କି ଆମେ ଦୀପାବଲିରେ ଅଲଗ୍ ଅଲଗ୍ ପ୍ରକାରର ରେସିପି ଆର୍ ଅଲଗ୍ ଅଲଗ୍ ପ୍ରକାରର ମିଠା ଆର୍ ଅଲଗ୍ ଅଲଗ୍ ପ୍ରକାରର ନମକିନ୍ ବନେଇଛୁଁ, ଯେନ୍ଟା କି ଆପଣମାନକୁ ଇ ଭିଡ଼ିଓ ମାଧ୍ୟମରେ ସେୟାର କରମୁ। ଆପଣମାନେ ଦେଖିପାରୁଛନ୍, ବହୁତ ବଢ଼ିଆ ତାର୍ ମାନେ ଘରର ସାମ୍ନାରେ ଆମେ ଗୁଟେ ବହୁତ ଝୁଟି କଟା ଯାଇଛେ, ଯେନ୍ଟା କି ତାର୍ ମାନେ ଆମର୍ ଝିଅ, ମାନେ ବଡ଼ ଝିଅଟା ଯେନ୍ଟା କି ନିକି, ସେ ଡିଜାଇନ୍ କରିଛେ। ତ ହ୍ୟାପି ଦିୱାଲୀ ବି ଏଣ୍ଟ୍ରାନ୍ସ କରି ନେଇଛେ। ତ ଏଇଟା ଦେଖ, ଆମେ ଇଣ୍ଟେରିୟରକେ ପଲେଇ ଆଇଲାନ। ଚାଲୁନ୍, ଇଣ୍ଟେରିୟରରେ କେନ୍ତା କେନ୍ତା ଡିଜାଇନ୍ କରାହେଇଛେ ସେ ବିଷୟରେ ଆମେ ଆପଣଙ୍କୁ ଦେଖେଇ ନେମା। ଏଇଟା ଦେଖୁନ୍, ସମ୍ବଲପୁରୀ ଶାଢ଼ୀର ଧଡ଼ି ଦୁଇଟା ବିଟ୍ କରାଯାଇଛେ, ତାର୍ ସାଙ୍ଗେ ସାଙ୍ଗେ ବଟରଫ୍ଲାଏ ଆଉ ଫ୍ଲାୱାର୍ସ ମାନେ କରି କରି ଇ ଦିବାରକେ, ମାନେ ଆମର କାନ୍ଥିକେ ୱାଲ୍ ପେଣ୍ଟିଂ କରାଯାଇଛେ, ଯେନ୍ଟା କି ଆମର ସାନ୍ ନିନି ସେ ବି ମାନେ ଏଇଟା ଶିଖୁଛେ ୟାନି, ସେଥିର୍ଲାଗି ସେ ନିଜେ କହେଲା କି ମୁଇଁ ଘରେ ଡେକୋରେଟ୍ କରିନେମି ଦୀପାବଲିର୍ ଆଗରୁ ବୋଲିକରି। ଆଉ ଦୀପାବଲିରେ ଏଇଟା ପୁରା ଆମର୍ ଘର୍ ଡେକୋରେଟ୍ ହେଇଯାଇଛେ। ତ ଆପଣମାନେ ଦେଖିପାରୁଛନ୍, ୟାନି ମ୍ୟାଡମ୍ ରେଡି ହେଇଗଲେନ, ଯେନ୍ଟା କି ଆମର୍ ସାନ୍ ନିନି ଆର୍ ଆମର୍ ଆୟୁଷ ବେଟା ଏଇଟା ବସିଛେ। ଆଉ ଏଇଟା ଦେଖିପାରୁଛନ୍, ୟାହାନି ଏଇଟା ଆମେ ମଡ଼ା ପିଠା କରିଛୁଁ, ତାର୍ ସାଙ୍ଗେ ସାଙ୍ଗେ ବୁନ୍ଦିଆ କରିଛୁଁ, ତାର୍ ସାଙ୍ଗେ ସାଙ୍ଗେ ବେସନ ଲଡ୍ଡୁ କରିଛୁଁ। ତାର୍ ପରେ ଆପଣମାନେ ଦେଖିପାରୁଛନ୍, ଆମେ ଗୁଲାବ ଜାମୁନ ବନା ଯାଇଛେ, ଏଇଟା ଆମର୍ ନମକିନ୍ ବନା ଯାଇଛେ, ଆଉ ଏଇଟା ଆମର୍ ନମକିନ୍ ପାରା ବନା ଯାଇଛେ। ତାର୍ ସାଙ୍ଗେ ସାଙ୍ଗେ ଆପଣମାନେ ଦେଖିପାରୁଛନ୍, ବହୁତ ପ୍ରକାରର ଆମେ ହୋମମେଡ୍ ଘରେ ସବୁ ରେସିପି କରାଯାଇଛେ। ଆଉ ଏଇଟା ଖାଲି ଛନ୍ ପାପଡ଼ି, ଏଇଟା ଗୁଟେ ଯେନ୍ଟା କି ସୋନ୍ ପାପଡ଼ି କହେସନ୍, ସେଇଟା ବାହାରୁ ଅଣା ଯାଇଛେ। ବାକି ଟୋଟାଲି ଆମେ ଚେଷ୍ଟା କରିଛୁଁ ଯେ ଆମେ ଘରେ ପ୍ରସ୍ତୁତି କରି କରି ଆମେ ସମସ୍ତଙ୍କୁ, ଆମର ଗେଷ୍ଟମାନଙ୍କୁ ଡିଷ୍ଟ୍ରିବ୍ୟୁଟ୍ କରମୁ ବୋଲିକରି ଆମେ ପ୍ଲାନିଂ କରିଥିଲୁ। ଆଉ ସେ ପ୍ଲାନିଂ ବି ଆମର ସକ୍ସେସ୍ ହେଇଛେ। ଏଇଟା ଦେଖିଛନ୍ କି ଆମେ ବହୁତ ସାରା ଡବା ମାନେ କିନି ଆଣିଛୁ, ଯେନ୍ଟା କି ପ୍ୟାକିଂ ମେଟେରିଆଲ୍, ସେଥି ଆମେ ପ୍ୟାକ୍ କରି କରି ଆମର ଗେଷ୍ଟମାନଙ୍କୁ ବା ରିଲେଟିଭ୍ମାନଙ୍କୁ ଆମେ ଏଇଟା ଡିଷ୍ଟ୍ରିବ୍ୟୁଟ୍ କରମୁ। ତ ଆପଣମାନେ ଦେଖୁଛନ୍, ପ୍ୟାକିଂ ଚାଲି ବସଲାନ। ତ ଇ ସବୁ ରେସିପି ଯେନ୍ ଆମେ ବନେଇଛୁଁ, ଏଇଟା ଆକ୍ଚୁଆଲି ଦିନେକର ଆଗରୁ ବନାବାର୍କେ ପଡ଼ଲା। ଆଉ ଆପଣମାନେ ଜାନିଛନ୍, ଆମେ ବାହାରୁ ଯେତେ ବି ମିଠା କି ନମକିନ୍ କିନୁଛୁଁ, ସେଟା କେନ୍ ହିସାବେ ବନଉଛନ୍, କେଭେ ବନଉଛନ୍, ଆର୍ ହାଇଜେନିକ୍ ଆଏ କି ନୁହେଁ, ସମସ୍ତଙ୍କୁ ଡାଉଟ୍ ରହେସି। ସେଥିର୍ଲାଗି ଆମେ ଚେଷ୍ଟା କଲୁ ଯେ ଏନ୍ତା ମାନେ ଫେଷ୍ଟିଭାଲ୍ ମାନକେ ଆମେ ନିଜେ ଘରେ ବନାମୁ ଆଉ ସମସ୍ତଙ୍କୁ ତାର୍ ମାନେ ଡିଷ୍ଟ୍ରିବ୍ୟୁଟ୍ କରମୁ ଆମର୍ ରିଲେଟିଭ୍ ମାନକୁ ବୋଲିକରି ଆମର୍ ପ୍ଲାନ୍ ଥିଲା। ତ ଆପଣମାନେ ଦେଖିପାରୁଛନ୍, ଆଜ୍ ଦୀପାବଲିରେ ଆମେ ସ୍ପେସିଆଲି ଆମେ ସମସ୍ତଙ୍କୁ ତାର୍ ମାନେ ଆମର୍ ଯେତେ ବି ରିଲେଟିଭ୍, ତାର୍ ସାଙ୍ଗେ ସାଙ୍ଗେ ଆମର୍ ଷ୍ଟାଫ୍ ଆଉ ଆମର୍ ଯେନ୍ମାନେ ପଡ଼ୋଶୀ ଅଛନ୍, ସମସ୍ତଙ୍କୁ ଆମେ ଇ ହୋମମେଡ୍ ଘରୁଆର ରେସିପି ଆମେ ଯେନ୍ ବନେଇଛୁଁ, ଇ ସବୁ ଆମେ ଦେମୁ। ଆଉ ଆପଣମାନେ ବି ଚେଷ୍ଟା କରୁନ୍, ଯେନ୍ଟା କି ଘରେ ଯେତେ ପାରବେ ଆପଣମାନେ ବନଉନ୍ ଆଉ ନିଜର ଫ୍ୟାମିଲି ତଥା ନିଜର ଫ୍ରେଣ୍ଡ ସର୍କିଲ୍, ନିଜର ପଡ଼ୋଶୀମାନଙ୍କୁ, ଇ ସମସ୍ତଙ୍କୁ ଆପଣମାନେ ବି ସେୟାର କରିପାରବେ, ଯଦି ଆପଣମାନେ ଘରେ ଏନ୍ତା ପ୍ରକାରର ଯଦି ରେସିପି ମାନେ ବନଉଥିବେ। ତ ଆପଣମାନେ ଦେଖିପାରୁଛନ୍, ପୁରା ପ୍ୟାକିଂ ମେଟେରିଆଲ୍ ଆମର ରେଡି ଚାଲୁଛେ। ତାରପରେ ଆମେ କାଣା କରମୁ, ଯେନ୍ତା ରେଡି ହେଇଯିବା, ଆମେ ସମସ୍ତେ ମାନେ ରେଡି ହେଇକରି ଆମେ ପହେଲା କାଣା ଆମେ ଟିକେ ଫଟକା ବା ବାଣ ଫଟେଇ ନେମୁ। ତାପରେ ସମସ୍ତଙ୍କର ମାନେ ଘରକେ ଆମେ ଇ ସୁଇଟ୍ସ ଗୁଡ଼ାକ ଡିଷ୍ଟ୍ରିବ୍ୟୁଟ୍ କରମୁ। ତ ଆପଣମାନେ ଦେଖିପାରୁଛନ୍, ଆଗରୁ ଆମେ ସବୁ କିଛି ରେଡି କରି ସାରଲୁନୁ, ଇହାନି ଖାଲି ଆମର ପ୍ୟାକିଂ ଚାଲୁଛେ। ତ ଆପଣମାନେ ଇ ଭିଡ଼ିଓକେ ଆରମ୍ଭରୁ ନେଇକରି ଲାଷ୍ଟ ତକ୍ ଦେଖୁନ୍ ଯେ ଜାନି ପାରବେ କେତେ ତାର୍ ମାନେ ଢେର ସାରା ତାର୍ ମାନେ ଏଣ୍ଟରଟେନମେଣ୍ଟ, ତାର୍ ସାଙ୍ଗେ ସାଙ୍ଗେ ମଜା ମଜଲିସ୍, ତାର୍ ସାଙ୍ଗେ ସାଙ୍ଗେ ଅଲଗ ଅଲଗ ପ୍ରକାରର ରେସିପି ମାନେ ବନା ଯାଇଛେ। ସେଟା ବି ଆମେ ଲାଷ୍ଟକେ ଆପଣମାନଙ୍କୁ ଦେଖାମୁ ଯେ କେନ୍ତା ବନା ଯାଇଛେ ଆର୍ କେନ୍ ହିସାବେ ଆପଣମାନେ ଘରେ କମ୍ ସମୟରେ ବନେଇକରି ଏତ୍କିଟେ ତାର୍ ମାନେ ପ୍ରସ୍ତୁତି କରିପାରବେ ଆଉ ନିଜର ମାନେ ରିଲେଟିଭ୍ ତଥା ସମ୍ପର୍କୀୟ ସମସ୍ତଙ୍କୁ ଆପଣମାନେ ନିଜର ହାତର ବନାଲା ତାର୍ ମାନେ ଆପଣମାନେ ମିଠା ବା ନମକିନ୍ ଆପଣମାନେ ଦେଇପାରବେ। ଆର୍ ଆପଣମାନେ ଜାନୁଛନ୍ ଯେ ଦୀପାବଲି ଗୁଟେ ବଡ଼୍ ପର୍ବଟିଏ, ଯେନ୍ ପର୍ବରେ ତାର୍ ମାନେ ଆପଣମାନେ ମିଠା କି ମାନେ ଗିଫ୍ଟର ଦିଆ ନିଆ ପର୍ବଟିଏ। ସେଥିର୍ ଲାଗି ଆପଣମାନେ ବି ଚେଷ୍ଟା କରବେ, ଯେବେ ବି ଏନ୍ତା ଏନ୍ତା ପର୍ବ ମାନେ ହେବା, ତ ଆପେ ହୋମମେଡ୍ ବନଉନ୍, ଯେନ୍ଟା କି ଅନ୍ୟ ଲୋକ ଖାଇଲେ ବି ତାର୍ ମାନେ ଆପଣମାନଙ୍କର ପ୍ରଶଂସା କରିପାରବେ, ନାଇଁ, ଘରେ ଦେଖ ଏତେ ସାମାନ ତାର୍ ମାନେ ନିଜେ ବନେଇ ପାରୁଛନ୍ ଆର୍ ସମସ୍ତଙ୍କୁ ତାର୍ ମାନେ ଖୁଆଇ ପାରୁଛନ୍ ବୋଲିକରି ଗୁଟେ ଭଲ୍ ତାରିଫଟେ ମିଲବା ବା ଭଲ୍ ପ୍ରଶଂସାଟେ ମିଲବା। ଇଟା ଦେଖୁନ୍, ଆମର୍ ଦୁହି ଛୁଆ ରେଡି ହେଇଗଲେନ, ସେମାନେ ବି ତାକର୍ ମା ସାଙ୍ଗେ ତାର୍ ମାନେ ଇଟା କାଣା କଣ୍ଟ୍ରିବ୍ୟୁଟ୍ କରୁଛନ୍ ତାଙ୍କର୍ ତାର୍ ମାନେ ଆଏଜ୍ ପ୍ୟାକିଂ କରବାର୍ ଲାଗି। ତ ଇଟା ପୁରା ପ୍ୟାକିଂ ହେଇଯିବା। ପ୍ୟାକିଂ ହେଇ ସାରଲା ପରେ ଆମେ ଫେର୍ ରେଡି ହେଇଯିମୁ ସମସ୍ତେ, ସମସ୍ତଙ୍କର ଘର୍ ମାନକେ ବା ଆମର୍ ଷ୍ଟାଫ୍ ମାନକୁ ଆମେ ଯାଇକରି ସୁଇଟ୍ସ ତାର୍ ସାଙ୍ଗେ ଦୀପାବଲି ଆମେ ଖେଲମୁ। ଇଟା ଦେଖୁଛନ୍, ଇଣ୍ଟେରିୟରରେ ଟିକେ ଇଟା ସମ୍ବଲପୁରୀ ପ୍ୟାଟର୍ନର ଇଟା ତାର୍ ମାନେ ଧଡ଼ି ବନା ଯାଇଛେ। ଆଉ ଆପଣମାନେ ଜାନୁଛନ୍, ଆମର୍ ସାନ୍ ଝିଅଟା ତାର୍ ମାନେ ଡ୍ରଇଂରେ ତାର୍ ମାନେ ସେ ବହୁତ ଇଣ୍ଟରେଷ୍ଟ ରଖ୍ସି, ସେଥିର୍ ଲାଗି ସେ ନିଜେ ଇ ସବୁ କରିଛେ। ତାର୍ ହିଁ କି ଇଟା ତାର୍ ମାନେ କମାଲ୍ ଏ। ତ ସେ ବି ବଢ଼ିଆ ତାର୍ ମାନେ ଚେଷ୍ଟା କରସି ବନାବାର୍ ଲାଗି। ଆଉ ଆପଣମାନେ କେନ୍ତା ଲାଗଲା ଯେ କମେଣ୍ଟରେ ତାର୍ ଡ୍ରଇଂଟା ଟିକେ, ୱାଲ୍ ପେଣ୍ଟିଂଟା କହେବେ। ତାର୍ ସାଙ୍ଗେ ସାଙ୍ଗେ ଆପଣମାନେ ଯେନ୍ ଆମେ ଘରେ ନମକପାରା ବା ଖାସ୍ତା ନମକିନ୍ ଇଟା ଆମେ ଘରେ ବନେଇଥିଲୁ। ଆଉ ଆପଣମାନେ ବି ଇ ହିସାବେ ବନାବେ। ତାର୍ ସାଙ୍ଗେ ସାଙ୍ଗେ ଆମେ ଇଟା ବୁନ୍ଦିଆ ବି ବନେଇଛୁ। ବୁନ୍ଦିଆ ଇଟା ଦେଖୁନ୍, ଆପଣମାନେ ଘରେ ଆରାମସେ ବନେଇ ପାରବେ। ଇଥି ବେଶୀ କିଛି ଆପଣମାନକୁ ଦରକାର ନାଇଁ ପଡ଼େ। ଆପଣମାନେ ବେସନ ଆନିଯିବେ, ବେସନ ଆନିକରି ଆପଣମାନେ ଇଟା ଗୁଲିକରି ଆରାମସେ ତାର୍ ମାନେ ବୁନ୍ଦିଆ ବନେଇ ପାରବେ। ଆଉ ତାପରେ ଚାଷନୀ ବି ବନେଇ ପାରବେ ନିଜେ ଘରେ। ଆଉ ଚାଷନୀ ବନେଇକରି ବୁନ୍ଦିକେ ଆପଣମାନେ ପକେଇ ନେବେ ବେଲେ ବୁନ୍ଦିଆର ଟେଷ୍ଟ ବହୁତ ବଢ଼ିଆ। ଏଇଟା ଦେଖୁନ୍, ଚାଷନୀରେ ଆମେ ଯେନ୍ଟା ବୁନ୍ଦି ମାନେ ଛାନି ସାରଲୁନ, ସେ ଚାଷନୀରେ ଆମେ ପକେଇ ନଉଛୁ। ଆର୍ ଆମେ ଜବରଦସ୍ତ ଦେଖୁନ୍, ଏଇଟା ଘରେ ତାର୍ ମାନେ ବହୁତ ସାରା ତାର୍ ମାନେ ଆମର୍ ବୁନ୍ଦିଆ ଆମେ ବନେଇ ପାରୁଛୁ। ତ ଆପଣମାନେ ବି ଏନ୍ତା ହିସାବେ ବୁନ୍ଦିଆ ବନେଇ ପାରବେ। ଆଉ ଇ ଭିଡିଓ ମାନକୁ ଗୁଟେ ଗୁଟେ କରି ଆପଣମାନେ ଭିଡିଓ ଦେଖି ପାରବେ ପରେ। ଇଟା ଦେଖି ପାରୁଛନ୍, ଇଟା ବି ଆମେ ନମକିନ୍ ଘରେ ମାନେ ବନଉଛୁ। ତ ଇ ସବୁ ଭିଡିଓ ଆପଣମାନକୁ ପରେ ଗୁଟେ ଗୁଟେ କରି ଆସବା, ଯେଟା କି ପୁରା ଭଲସେ ଜାନି ପାରବେ ଆଉ ଶିଖି ପାରବେ କେନ୍ତା ହିସାବେ ଆର୍ କେନ୍ ପ୍ରକାରର ତାର୍ ମାନେ ଆଇଟମ୍ ମାନେ ଦେଲେ ବଢ଼ିଆ କରି ବନେଇ ପାରବେ। ତ ଇ ସବୁ ଆପଣମାନକୁ ନେକ୍ସଟ ଭିଡିଓରେ ୱାନ୍ ବାଇ ୱାନ୍ ମିଲିଯିବା। ଯଦି ବି ଆପଣମାନେ ଆମର୍ ଭିଡିଓକେ ପସନ୍ଦ କରୁଛନ୍ ବା ଲାଇକ୍ କରୁଛନ୍, ତାର୍ ମାନେ କମେଣ୍ଟ କରି କରି ଆପଣମାନେ ବତାବେ। ଆଉ ଯେନ୍ଟା କି ଆଗକେ ନୂଆ ନୂଆ ଭିଡିଓ ନେଇକରି ଆପଣମାନଙ୍କର ପାଖକେ ଆଏମୁ। ଦେଖୁନ୍, ଇଟା ଦୀପାବଲିର ସେଲିବ୍ରେଟ୍ କରିନେଲେନ। ତ ଆଜିର ଲାଗି ଆପଣମାନକୁ ଏତ୍କି ଏ। ନେକ୍ସଟ ଟାଇମ୍ରେ ନୂଆ ନୂଆ ଭିଡିଓ ନେଇକରି ଆପଣମାନଙ୍କର ପାଖକେ ଆସ୍ମୁ।